ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛ? ଆଶା କରୁଛେ ଆପଣମାନେ ସମସ୍ତେ ବହୁତ ହି ଭଲସେ ଥିବ। ଆମେ ବି ବହୁତ ଭଲସେ ଅଛୁ। ଆଜିର ଗୁଟେ ନୂଆ ଆଉ ସୁନ୍ଦର ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ୱେଲକମ୍। ଆଜିର ବ୍ଲଗ୍ ଥି ଆପଣମାନେ ବହୁତ ସୁନ୍ଦର ସୁନ୍ଦର ଟିପ୍ସ ମାନେ ଦେଖବାର୍ ଲାଗି ପାଇବେ, ଯେନ୍ଟା କି ଆମର କିଚେନରେ ଆର୍ ଆମର ଡେ ଟୁ ଡେ ଲାଇଫରେ ବହୁତ ହି ୟୁଜଫୁଲ୍ ହେବାର୍ କେ ଯାଉଛେ। ତ ଫ୍ରେଣ୍ଡସ୍ ମାନେ, ଆଉ ଲେଟ୍ ନାଇଁ କରୁ, ଚାଲ ବ୍ଲଗ୍‌ଟା ଷ୍ଟାର୍ଟ କରିଦେମା। ଟିପ୍ସ ନମ୍ବର 1। ଫ୍ରେଣ୍ଡସ୍ ମାନେ, ଆମର ଏନ୍ତା ଆଲୁକେ ନେଇକରି ଅଛି। ତ ହଡ଼ବଡ଼ିରେ ଆମେ ଯେତେବେଲେ ବି ଏନ୍ତା କିଛି ବନାବାର୍ ଲାଗି ଚାହେଁସୁଁ ଆଲୁର ଅଟା ବେଲେ କାଣା ହେଇଯାଏସି କି ବହୁତ ପ୍ରୋବ୍ଲେମ୍ ହେଇଯାଏସି ଆର୍ ବହୁତ ଟାଇମ୍ ତକ୍ ଆମକୁ ଅଟକିବାର୍ ପଡ଼୍ସି, ଯଦି ଆମେ ଛିଲକା ବାଲା ଆଲୁ ଏନ୍ତା ସିଝେଇ ଦେଇଥିସୁଁ ଆର୍ ବହୁତ ଗରମ ଲାଗୁଥିସି। ସେ ଜାଗାରେ ଆପଣମାନେ କାଣା କରିପାରବେ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କର କାମଟା ଆସାନ ହେଇଯିବା। ଆପଣମାନେ ଏନ୍ତା ଜାଲିଟେ ନେଇଯିବେ, ଆମେ ଯେନ୍ ଛଣାଛୁଣି କରସୁଁ ସେହି ଜାଲି, ଆଉ ଜାଲିକେ ନେଇକିନା ଆପଣମାନେ କାଣା କରବେ, ସେଇ ଆଲୁକେ ସେଥିରେ ଦେଇଦେବେ। ଆର୍ କାଣା କରବେ, ଗୁଟେ ଗ୍ଲାସ୍‌ର ହେଲ୍ପରେ ଜାକି ଜାକି ଦେବେ ବେଲେ ସବୁ ଆଲୁ ତଲକେ ପଲେଇ ଆସ୍ବା। ଆର୍ ଆପଣମାନେ ଏ ଆଲୁନୁ ଆଲୁ ପରଠା ବନେଇ ପାରବେ, ତାପରେ ଆଲୁ ଚୋଖା ବନେଇ ପାରବେ, ବହୁତଟେ ଜିନିଷ୍ ବନେଇ ପାରବେ। ହଡ଼ବଡ଼ିରେ ଆମର ସକାଲୁ ସକାଲୁ ବହୁତଟେ କାମ୍ ଏନ୍ତା ଥିସି କି ଯେନ୍ଥିରେ ଆମେ ଟିଫିନ୍ ବନାସୁଁ, ଆମେ ହଜବେଣ୍ଡ ମାନଙ୍କୁ, ଲେଡ଼ିଜ୍ ମାନେ ଟିଫିନ୍ ଦେସନ୍, ଛୁଆମାନଙ୍କୁ ଦେସନ୍। ଆର୍ ସକାଲୁ ନାସ୍ତାରେ ବି ଆଲୁର ବହୁତଟେ ଆମେ ଏନ୍ତା ଭେରାଇଟିର ବନାସୁଁ। ସେ ଜାଗାରେ ଆପଣମାନଙ୍କର ଯଦି ହଡ଼ବଡ଼ି ଅଛେ ଆର୍ ଆପଣମାନେ ଜଲ୍ଦି ଜଲ୍ଦି କାମଟା ନିପଟାବାର୍ ଲାଗି ଚାହୁଁଛନ୍ ବେଲେ ଏଇ ଟିପ୍ସଟା ଆପ୍ଲାଏ କରିପାରବେ ଆର୍ ଆପଣମାନଙ୍କର ଘଣ୍ଟା ଘଣ୍ଟାର କାମ୍ ମିନିଟ୍‌ରେ ସଲ୍ଭ ହେଇଯିବା। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ବହୁତ ବଢ଼ିଆ ହିସାବେ ପୁରା ଆମର ଆଲୁଟା ମ୍ୟାଶ୍ ହେଇଯାଇଛେ। ଆର୍ ଆପଣମାନଙ୍କୁ ହାତ୍ ବିଲକୁଲ ବି ଲଗାବାର୍ ନାଇଁନ, ବହୁତଟେ ଆଲୁ ଆମର କମ୍ ଟାଇମ୍‌ରେ ଛିଲି ହେଇଯିବା, ଯେନ୍ଟା କି ଆପଣମାନେ ଘଣ୍ଟା ଘଣ୍ଟା ଲଗେଇଥିଲେ ମିନିଟ୍‌ରେ ହେଇଯିବା। I Hope ଟିପ୍ସଟା ଭଲ୍ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଯଦି ଚ୍ୟାନେଲରେ ନୂଆ ଅଛ ବେଲେ ପ୍ଲିଜ୍ ଚ୍ୟାନେଲକେ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ କେନ୍ ଜାଗାନୁ ଭିଡ଼ିଓଟା ଦେଖୁଛ, କମେଣ୍ଟ ସେକ୍ସନରେ ଜରୁର ବତାବେ। ତ ଫ୍ରେଣ୍ଡସ୍ ମାନେ, ଯିମା ଆମ ନେକ୍ସଟ ଟିପ୍ସ ଆଡ଼କେ। ଫ୍ରେଣ୍ଡସ୍ ମାନେ, ନେକ୍ସଟ ଟିପ୍ସ ଏନ୍ତା ଆମର ମସଲା ପ୍ୟାକେଟ୍‌କେ ନେଇକରି ଅଛି। ତ ମସଲା ପ୍ୟାକେଟ୍ ହେଇଯାଉ ୟା ଫିର୍ କିଛି ଅଲଗା ମିର୍ଚି ପାଉଡର, ହଲ୍‌ଦି ପାଉଡର, ଜିରା ପାଉଡର କିଛି ବି ହେଇଯାଉ, ଯେତେବେଲେ ଆମେ ଅଧିକା ମାତ୍ରାରେ ଆମର ବଞ୍ଚି ଯାଏସି, ରହି ଯାଏସି, ଆମେ ତାହାକେ ରବର ବ୍ୟାଣ୍ଡ ଲଗେଇକିନା ରଖସୁଁ। ଲେକିନ୍ ଆପଣମାନେ କେତେ ରବର ବ୍ୟାଣ୍ଡ, କେତେ କ୍ଲିପ୍ ଲଗାବେ? ଯେତେ ଯାହା ଲଗାଲେ ବି ପୁରା ଏୟାର ଟାଇଟ୍ ହେଇ ନାଇଁ ପାରେ। ଆଉ ଚିଟି, ମକରା, ମାଛି ଆମର ବହୁତଟେ ଅସନା କରିକିନା କାଣା କରସନ୍ କି ପୁରା ଖରାପ ହେଇଯାଏସି ସେ ଜିନିଷଟା। ତ ଆପଣମାନେ କାଣା କରବେ, ଟିକେ ଗରମ କରିଦେବେ ଏନ୍ତା କରି ଗୁଟେ ଚିମଠାଟେ, ଆଉ ଚିମଠାଟେ ଗରମ କରି ସାରିଲା ପରେ ତାହାକେ ତାର୍ ଉପରେ ଏନ୍ତା କରି ଟ୍ୟାପ୍ ଟ୍ୟାପ୍ କରିଦେବେ ବେଲେ ପୁରା 1 ମିନିଟେ ଆମେ ଯେନ୍ତା ମାର୍କେଟନୁ କିଣିକିନା ଆନସୁ, ସିଲ୍ ପ୍ୟାକ୍ ହେଇକିନା ରହେସି, ପୁରା ହେନ୍ତା ରହେବା। ଆର୍ ଯେତେ ମାସ୍ ତକ୍ ବି ଆପଣମାନେ ଏନ୍ତା ସିଲ୍ ପ୍ୟାକ୍ କରିକିନା ରଖବାର୍ ଲାଗି ଚାହୁଁଛନ୍, ରଖିପାରବେ। ଟ୍ରାଭେଲିଂରେ ବି ଆପଣମାନେ ଯାଉଛନ୍ ବେଲେ ଇ ଇଜି ୱେଟା ଆପ୍ଲାଏ କରିପାରବେ, ଘରୁ ନେଇପାରବେ ସାମାନ ପୁରା ସିଲ୍ ପ୍ୟାକ୍ ହେଇକରି, ଆଉ ବହୁତ ବଢ଼ିଆ ଏୟାର ଟାଇଟ୍ ହେଇକିନା ପ୍ୟାକ୍ ହେଇଯାଏସି। ଆମେ ଯେତେବେଲେ ମାର୍କେଟନୁ କିଣିକିନା ଆନସୁ, ପୁରା ଭଲ୍ ହେଇକିନା ଏନ୍ତା ଏୟାର ଟାଇଟ୍ ରହେସି ବେଲେ ସାମାନଟା ଆମର ଅଧିକା ଦିନ ତକ୍ ଲାଷ୍ଟିଂ ଯାଏସି। ତ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କର ବି କିଛି ଜିନିଷ୍ ଏନ୍ତା ବଞ୍ଚି ଯାଉଛେ ଗ୍ରୋସରୀ ସାମାନ ବେଲେ ଆପଣମାନେ ବି ଏନ୍ତା ପ୍ୟାକ୍ କରିକିନା ରଖବେ। ଆର୍ ଏକ୍ସଟ୍ରା ଡବା ଆପଣମାନଙ୍କୁ ବିଲକୁଲ ବି ନାଇଁ ଲାଗେ ଏଇ ଜିନିଷ୍ ରଖବାର୍ ଲାଗି। ତ ଡବାରେ ଭରଲା ପରେ ବି ଆମର ବହୁତଟେ ସାମାନ ଏନ୍ତା ଥିସି କି ଯେନ୍ଟା ଅଗଲି ଯାଏସି, ଆମେ ତାହାକେ ଅଲଗା ରଖସୁଁ ଆର୍ ଗୁଟେ ଡବାରେ, ତ ଡବଲ୍ ଡବଲ୍ ହେଇକରି ବହୁତଟେ ହେଇଯାଏସି। ତ ସେ ଜାଗାରେ ଆପଣମାନେ ଇ ଟିପ୍ସଟା ଆପ୍ଲାଏ କରିପାରବେ। ତ ଫ୍ରେଣ୍ଡସ୍ ମାନେ, ଆମର ନେକ୍ସଟ ଟିପ୍ସଟା ଦେଖିପାରୁଥିବେ, ଏନ୍ତା ରିଲ୍‌କେ ନେଇକରି ଅଛେ। ସୂତାର ରିଲ୍ ଯେତେବେଲେ ସରିଯାଏସି, ଆମେ ଫିକି ଦେସୁଁ, କିଛି ବି ୟୁଜ୍ ନାଇଁ କରୁଁ। ତ ସେହି ସୂତାର ରିଲ୍‌କେ ଆଜି ମୁଇଁ କିଛି ୟୁଜ୍ କରିକରି ଆପଣମାନଙ୍କୁ ଦେଖାମି। ଆର୍ ବହୁତ ବଢ଼ିଆ କାମରେ ଆଏସି, ଖାସ୍ କରିକରି ଆମର୍ ଲେଡ଼ିଜ୍ ମାନଙ୍କର୍ ଲାଗି, ଯେନ୍ ମାନଙ୍କର୍ ଲାଗି ଇ ପ୍ରୋବ୍ଲେମଟା ବହୁତ ଇଟା ହେସି। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଆମେ ଏନ୍ତା ଛୋଟ ଛୋଟ କରି କଟ୍ କରିଦେଇଛେଁ। ତାର୍ପରେ ନେଇଯାଇଛେଁ ମୁଇଁ ଦୁଇଟା ସୁ ଲେସ୍। ତ ଆପଣମାନେ କିଛି ବି ରସି ନେଇପାରବେ। ତ ସୁ ଲେସ୍ ମୋର୍ ପାଖେ ନୂଆଟା ଥିଲା ପୁରା, ଆଉ ବହୁତ ଷ୍ଟ୍ରଙ୍ଗ ଥିସି ସୁ ଲେସ୍ ବେଲେ ମୁଇଁ ଏନ୍ତା କରି ତାହାକେ ବାନ୍ଧି ଦଉଛେଁ। ଆଉ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ମୁଇଁ ଦୁହିଟାକେ ଏନ୍ତା କରି ଲଗେଇଦେମି। ଆର୍ ଯେତେ ବି ରିଲ୍ ଆମେ କାଟିଥିଲା, ତ ଗୁଟେ ରିଲ୍ କାଟିଛେଁ, ତ ଆପଣମାନେ ଦୁଇଟା ରିଲ୍ ବି କାଟି ପାରବେ। ତ ଦେଖିପାରୁଥିବେ, ଗୁଟେ ରିଲ୍‌ର ପାଞ୍ଚରୁ ଛଅ ପିସ୍ ଏନ୍ତା ଛୋଟ ଛୋଟ ହେଇଯାଇଛେ। ତ ସେଟାକେ ମୁଇଁ କାଟିକିନା କାଣା କରମି, ସେ ତାର୍ ଭିତରେ ଲଗେଇଦେମି। ଆର୍ ଏଇଟା ଆମର ବହୁତ ବଢ଼ିଆ ଗୁଟେ ସୁନ୍ଦର ଅର୍ଗାନାଇଜରଟେ ବନିକି ରେଡ଼ି ହେଇଯିବା, ଯେନ୍ଟା କି ଆପଣମାନେ ମାର୍କେଟନୁ କିଣସନ୍ ପଇସା ଦେଇକରି। ତ ଫ୍ରେଣ୍ଡସ୍ ମାନେ, ଆପଣମାନେ କେବେ ବି ନାଇଁ ଭାବିଥିବେ କି ଏନ୍ତା ଛୋଟିଆ ଜିନିଷ୍ନୁ ବହୁତ ଆମର ସୁନ୍ଦର ୟୁଜ୍‌ଟେ ହେବା। ତ ଦେଖିପାରୁଥିବେ, ଏଟାକେ ମୁଇଁ ଗୁଟେ ଜାଗାରେ ହ୍ୟାଙ୍ଗ କରିଦେମି। ଆଉ ହ୍ୟାଙ୍ଗ କରି ସାରିଲା ପରେ ଏଥିରେ ମୁଇଁ ବହୁତଟେ କପଡ଼ା ରଖ୍ମି। ତ କେନ୍ ଇଜି ୱେରେ ଆମେ ରଖିପାରମା କପଡ଼ା ଏଥିରେ, ଆପଣମାନେ କେବେ ବି ନାଇଁ ଭାବିଥିବେ କି ଏନ୍ତା ଜିନିଷ୍ରେ ବି ଆମେ କପଡ଼ା ରଖିପାରସୁଁ। ତ କାଣା ହେସି ଫ୍ରେଣ୍ଡସ୍ ମାନେ, ଆପଣମାନେ ଦେଖିଥିବେ ଦୁକାନ ମାନଙ୍କୁ ଯେତେବେଲେ ବି ଏନ୍ତା ସ୍ପେସ୍ କମ୍ ପଡ଼ିଯାଏସି, ତ ସଜେଇକି ରଖବାର୍ ଲାଗି କପଡ଼ାକେ ଏନ୍ତା କରି କରି ଇଜି ୱେରେ ସେମାନେ ବାନ୍ଧି ବାନ୍ଧିକିନା ରଖସନ୍, ରବର ବ୍ୟାଣ୍ଡର ବି ୟୁଜ୍ କରସନ୍। ଆଉ ବହୁତ ଲୋକ୍ ଏନ୍ତା ଟୁଲ୍ ମାନେ ବି ଆଏସି ଯେନ୍ଟା କି ୟୁଜ୍ କରସନ୍। ଦେଖିପାରୁଥିବେ, ଗୁଟେ ପରେ ଗୁଟେ ମୁଇଁ ଏନ୍ତା ରିଲ୍ ଟିକେ ଟିକେ ଗୁଟେ ଗୁଟେ ମଝି ମଝିରେ ଦେଇ ଦେଇ କରି ଯେତେ ବି ଆମର୍ ପ୍ୟାଣ୍ଟ ହେଇଯାଉ, ସାର୍ଟ ହେଇଯାଉ, ଶାଢ଼ୀ ହେଇଯାଉ, କିଛି ବି ଆପଣମାନେ ରଖିପାରବେ, କୁର୍ତ୍ତି ହେଇଯାଉ। ତ ଯେତେବେଲେ ଆଲମାରିରେ ସ୍ପେସ୍ କମ୍ ପଡ଼ିଯାଏସି ଫ୍ରେଣ୍ଡସ୍ ମାନେ, ଆପଣମାନେ ଇ ଟିପ୍ସଟା ଆପ୍ଲାଏ କରବେ ବେଲେ ବହୁତଟି ଜାଗା ଆମର୍ ବଞ୍ଚିଯିବା, ହେଇଯିବା। ହେଇଯିବା, କ୍ରିଏଟ୍ ହେଇଯିବା। ତ ଦେଖିପାରୁଥିବେ, ଯେତେ ବି ଜାଗା ଥିବା ସେଥିରେ ଆମର୍ ଏକ୍ସଟ୍ରା ସାମାନ ଆମେ ରଖିପାରମା। ଏନ୍ତା ଇଜି ୱେରେ ଆପଣମାନେ ବାହାରେ ବି ଟଙ୍ଗେଇ ଦେବେ ବେଲେ ବହୁତ ବଢ଼ିଆ ହିସାବେ ହ୍ୟାଙ୍ଗର ବି ଦରକାର ନାଇଁ ପଡ଼େ ଆର୍ ହ୍ୟାଙ୍ଗ ହେଇଯିବା। ତ ବ୍ୟାଚଲର୍ ମାନଙ୍କର୍ ଲାଗି ଇ ଟିପ୍ସ ବହୁତ ହି ୟୁଜଫୁଲ୍ ହେବା। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ତାର୍ ଲୁକ୍ଟା କେନ୍ତା ଆସୁଛେ ଆର୍ ବହୁତ କମ୍ ସ୍ପେସ୍ରେ ବହୁତଟେ କପଡ଼ା ଆମର୍ ରହିଗଲା। ତ ଫ୍ରେଣ୍ଡସ୍ ମାନେ, ଇ ଇଜି ୱେ ଆପଣମାନେ ଆପ୍ଲାଏ କରୁନ୍, ଆପଣମାନଙ୍କର କାମକେ ଆସାନ କରୁନ୍। I Hope ଟିପ୍ସଟା ଭଲ୍ ଲାଗିଥିବା। ତ ଫ୍ରେଣ୍ଡସ୍ ମାନେ, ନେକ୍ସଟ ଟିପ୍ସ ଆମର ଏନ୍ତା ଦାଲିକେ ନେଇକରି ଅଛେ। ଯେତେବେଲେ ଆମେ ମାର୍କେଟନୁ ଦାଲିଟା କିଣିକିନା ଆନସୁଁ, 1 ମାସରୁ 2 ମାସ ନାଇଁ ଯାଏ ପୁରା ସେଥିରେ ଜାଲା ଲାଗି ଯାଏସନ୍, କିଡ଼ା ଲାଗି ଯାଏସନ୍, ଆଉ ଯେନ୍ଟାକି ଆମକୁ ଖାଇବାର୍ ଲାଗି ବିଲକୁଲ ବି ଭଲ୍ ନାଇଁ ଲାଗେ। ତ ବେଶୀ ମାତ୍ରାରେ ଆପଣମାନେ ଯଦି ଆନୁଛନ୍ ବେଲେ ସେଥିରେ କାଣା କରବେ, ଦୁଇଟା ଆଇସ୍କ୍ରିମ୍ ଷ୍ଟିକ୍ ରଖିଦେବେ। ଆଇସ୍କ୍ରିମ୍ ଷ୍ଟିକ୍ ରଖବାର୍ ଦ୍ୱାରା କାଣା ହେସି କି ଆମର୍ ଯେତେ ବି ଜୀବାଣୁ କୀଟାଣୁ ଥିସନ୍ ବିଲକୁଲ ବି ନାଇଁ ଆସନ୍, ମଏଶ୍ଚର୍କେ ବି ଆବଜର୍ବ କରିଦେସି। ଆର୍ ଆପଣମାନେ ଚାହିଁବେ ବେଲେ ସେଥିରେ ଦୁଇଟା ଲଙ୍କା ବି ପକେଇକିନା ରଖବେ ଶୁଖାଟା ବେଲେ ବହୁତ ଟାଇମ୍ ତକ୍ ଲାଷ୍ଟିଂ ଯିବା, ବିଲକୁଲ ବି ସେଥିରେ କିଡ଼ା ମକୋଡ଼ା କିଛି ବି ନାଇଁ ଲାଗନ୍, ଜାଲା ବି ନାଇଁ ଆସେ ଆର୍ ବହୁତ ଟାଇମ୍ ତକ୍ ଆମର୍ ବଢ଼ିଆ ହିସାବେ ଷ୍ଟୋର୍ ହେଇକିନା ରହେସି। I Hope ଟିପ୍ସଟା ଭଲ୍ ଲାଗିଥିବା। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ନେକ୍ସଟ ଟିପ୍ସ ଆମର ଏନ୍ତା ବର୍ତ୍ତନକେ ନେଇକରି ଅଛି। ଯେତେବେଲେ ଆମର୍ ବର୍ତ୍ତନଟା ଏନ୍ତା କଲା ହେଇଯାଏସି ଆଉ ମଝିରେ ମଝିରେ କାଣା ହେସି କି ୟେଲୋଇଶ୍ କଲର୍ ହେଇଯାଏସି, ଆମେ ବେଶୀ ୟୁଜ୍ କରସୁଁ ବେଲେ। ଦେଖିପାରୁଥିବେ, ପୁରା ସାଇନ୍ଟା ତାର୍ କମି ଯାଇଛେ ଆଉ ଗ୍ଲାସ୍ ମାନେ ବି ପୁରା ହଲଦିଆ ହଲଦିଆ ଦିଶି ଯାଇଛେ। ସେ ଜାଗାରେ ଆମେ ଯେତେ ମାଜଲେ, ଯେତେ ଲିକ୍ୱିଡ଼ ବାର ୟୁଜ୍ କଲେ ବି ବିଲକୁଲ ବି ସେ ଦାଗଟା ନାଇଁ ଯାଏ, ଆର୍ ଯେନ୍ଟା କି ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଯେନ୍ ଗ୍ଲାସ୍ରେ ଆମେ ବେଶୀ ଗୁରସ୍ ପିଉଥିମା, ଚାହା ପିଉଥିମା ବେଲେ ସେ ଗ୍ଲାସ୍ ମାନେ ବି ଏନ୍ତା ଲାଲ୍ ଲାଲ୍ ହେଇକିନା ୟେଲୋ ୟେଲୋ ହେଇଯାଇଥିସି। ତ ଆପଣମାନେ କାଣା କରବେ, ଗୁଟେ ବଡ଼୍ କୁକର୍ଟେ ନେଇଯିବେ, କୁକର୍ରେ ଟିକେ ପାଣି ଦେଇଦେବେ। ତ ନର୍ମାଲ୍ ୱାଟର୍ ହିଁ ମୁଇଁ ଇଟା ନଉଛେ। ଆର୍ ଇ ଇଜି ୱେ ଆପଣମାନେ ଆପ୍ଲାଏ କରବେ ବେଲେ ବହୁତ ବଢ଼ିଆ ହିସାବେ ଆମର୍ ବାସନଟା କ୍ଲିନ୍ ହେଇଯିବା। ତାର୍ ପରେ ଗୁଟେ ଲେମ୍ବୁ ଫାଲି ଦେଇଦେଲି। ତାର୍ ପରେ ମୁଇଁ ଡିଶ୍ ୱାଶ୍ ଜେଲ୍ କିଛି ବି ଆପଣମାନଙ୍କର ପାଖେ ଅଛି, ସାବୁନ ବି ଯଦି ଅଛି ବେଲେ, ଯେନ୍ ସାବୁନ ଆମର୍ ମଜା ମୁଜିରେ ୟୁଜ୍ ହେସି, ବାସନ ମଜାରେ, ସେହି ସାବୁନ ବି ଗୁଟେ ପିସ୍ ନେଇପାରବେ। ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଡିଶ୍ ୱାଶ୍ ନେଇଯାଇଛେଁ। ତାର୍ ପରେ ଇଟା ଆମର୍ ଯେନ୍ ଖାଇବାର୍ ସୋଡ଼ା ଥିସି, ସେଟା ଗୁଟେ ଚମଚ ନେଇଯାଇଛେଁ। ଆଉ ତାହାକେ ଭଲ୍ ଭାବେ ମିକ୍ସ କରିଦେଲି। ଆଉ ଯେତେ ବି ବର୍ତ୍ତନ ହେନ୍ତା କଲାଟା ଥିବା, ଚମଚ ମାନେ ହେଇଯିବ, ଆମର୍ ପ୍ଲେଟ୍, ଗିନା, ଯେତେ ବି ହେଇଥାଉ, ସବୁକେ ମୁଇଁ ଏଥିରେ କୁକର୍ରେ ଦେଇ ଦଉଛେଁ। ଆର୍ ପାଣି ଆଉ ଟିକେ ଲାଗ୍ବା ବେଲେ ମୁଇଁ ସେଥିରେ ଆଉ ଟିକେ ପାଣି ଦେଇଦେମି। ଆଉ ତାହାକେ ମୁଇଁ କାଣା କରମି, ଗୁଟେ କୁକର୍ରେ ସବୁ ପୁରା ଦେଇ ଦେଇଛେଁ। ଆଉ ତାହାକେ କାଣା କରମି, ଗୁଟେରୁ ଦୁଇଟା ସିଟି ମରିଦେମି। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଏଇ ଜାଗାରେ ପ୍ଲାଷ୍ଟିକ୍ର ବର୍ତ୍ତନ ବିଲକୁଲ ବି ୟୁଜ୍ ନା କରବେ, ପ୍ଲାଷ୍ଟିକ୍ର ବର୍ତ୍ତନ କ୍ରାକ୍ ହେଇଯିବା। ତ ଦେଖିପାରୁଥିବେ, ଗୁଟେରୁ ଦୁଇଟା ସିଟି ମାରି ସାରିଲାନ ଆର୍ ବିଲକୁଲ ବି ଆମର୍ ବର୍ତ୍ତନ ଖରାପ ନାଇଁ ହୁଏ ଆର୍ ବହୁତ ବଢ଼ିଆ ହିସାବେ କ୍ଲିନ୍ ହେଇଯାଏସି। ଆପଣମାନଙ୍କୁ ବିଲକୁଲ ବି ମାଜବାର୍ ନାଇଁ ପଡ଼େ। ମୁଇଁ ଆପଣମାନଙ୍କୁ ଲାଇଭ୍ ରିଜଲ୍ଟ ପୁରା ଦେଖେଇଦେମି କେନ୍ତା ହିସାବେ ପୁରା କ୍ଲିନ୍ ହେସି। ତ ଇହାନେ ଟିକେ ଥଣ୍ଡା ହେଇଗଲା, ଥଣ୍ଡା ହେଇସାରିଲା ପରେ ମୁଇଁ ତାହାକେ କାଢ଼ି ଦଉଛେଁ। ଆଉ ଦେଖିପାରୁଥିବେ, ତାର୍ ପାଏନ୍ଟା ପୁରା କଲର୍ ତାର୍ ଚେଞ୍ଜ ହେଇଯାଇଛେ ଆର୍ ଆମର୍ ଯେତେ କୁକର୍ ବି ଥିଲା ସେଟା ବି କ୍ଲିନ୍ ହେଇଯିବା। ତ ଜଷ୍ଟ ମୁଇଁ ଟିକେ ସ୍କ୍ରବର୍ ଧରିକି ଟିକେ ଟିକେ ମାଜି ଦଉଛେଁ। ନାଇଁ ମାଜିଲେ ଟିକେ ଭଲ୍ ନାଇଁ ଲାଗେ ହେତ୍କି। ଆଉ ଆପଣମାନେ ନାଇଁ ମାଜବାର୍ ଲାଗି ଚାହୁଁଛନ୍ ବେଲେ ବି ନର୍ମାଲ୍ ୱାଟର୍ରେ ୱାଶ୍ କରିଦେବେ। ତ ଦେଖିପାରୁଥିବେ, ଇଟା ପୁରା ଚାମଚ ମାନେ କେତେ ୟେଲୋ ୟେଲୋ ଦିଶୁଥିଲା। ଆମର୍ ଯେନ୍ ଗ୍ଲାସ୍ ମାନଙ୍କର ପୁରା ମଝି ସାଇଡ଼୍ ମାନକୁ ପୁରା ୟେଲୋ ୟେଲୋ ହେଇକରି, ଚାହା ପିଲା ଗ୍ଲାସ୍ ବେଲେ ପୁରା ୟେଲୋ ୟେଲୋ ହେଇକରି ଇଟା ହେଇଥିସି। ତ ମୁଇଁ ତାକେ ଇହାନେ ଧୁଇ ଦଉଛେଁ ଆର୍ ଆପଣମାନଙ୍କୁ ଦେଖାମି। ପୁରା ବଢ଼ିଆ ହିସାବେ ଆମର୍ ବର୍ତ୍ତନଟା ପୁରା କ୍ଲିନ୍ ହେଇଯାଏସି, ବିଲକୁଲ ବି ମେହନତ କରବାର୍ ନାଇଁ ପଡ଼େ ଆର୍ ଆପଣମାନଙ୍କର କାମଟା ପୁରା ଘଣ୍ଟାର କାମ ମିନିଟ୍ରେ ସଲ୍ଭ ହେଇଯିବା ଆର୍ କୁକର୍ ବି ଆମର୍ ବହୁତ ବଢ଼ିଆ ହିସାବେ କ୍ଲିନ୍ ହେଇଯାଇଥିସି। I Hope ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ତ ଫ୍ରେଣ୍ଡସ୍ ମାନେ, ଫିର୍ ଦେଖା ହେମା ଆଉ ଗୁଟେ ନୂଆ ଆଉ ସୁନ୍ଦର ଟିପ୍ସ ଭିଡ଼ିଓ ସାଙ୍ଗେ। तब तक के लिए ବାଏ, ଜୟ ଜଗନ୍ନାଥ।